ହେଁ? ଚାଲଲା ନାଇଁ କେଁ ଆଜ୍ଞା? ଆଜ୍ଞା ମାନେ ଜୁହାର। ଚାଲଲା ଭୋଟ୍ ନାଇଁ କେଁ? ସରପଞ୍ଚ ଭୋଟ୍‌ର ପ୍ରକ୍ରିୟା, ଏଇଟା ନମିନେସନ୍ ମାନେ ସବୁ ସରଲା କେଁ ଯେ କାଏଲ୍ ପରଦିନ। ମହା ମୁସ୍କିଲ୍ ଆଏ। ଯେନ୍ ରକମ୍ ମାନେ ଇ ନେତା ମାନେ କିନି ଅଭିନେତା ମାନଙ୍କରନୁ ବି ବଡ଼ ଅଭିନେତା ମାନେ। ଯେନ୍ ଅଭିନୟ ମାନେ ଯେନ୍ ଚାଲବା କିନି, ଯେନ୍ ଆକ୍ଟିଂ ମାନେ ମହା ମୁସ୍କିଲ୍ ଆଏ, ଗୁହେର ଆଏ ବଏଲା। ହେଁ? ଗୁଟେ ଏଛେନ୍କା ଚାଲବା ଘର୍ ଘର୍, ଏତେ ସରକାର ତ ପାଞ୍ଚ ଜଣ ବୋଲିଛନ୍ ଏଛେନିକା ନା, ପାଞ୍ଚ ଜଣ ଜହ ପ୍ରଚାର କରି ନାଇଁ ପାରବା ବୋଲିକିରି, ଯେ ଉଠୁଛେ ତାର୍ ସାଙ୍ଗେ ଚାର୍ ଜଣ ନ ଯିବେ। ସେ ଯାହା ବି ହଉ, ଭୟଙ୍କର ଆକ୍ଟିଂ ଚାଲବା ଏଛେନିକା, ଭୟଙ୍କର। ଗୁଟେ ପ୍ରଚାରରେ ଚାଲିଥାଏ ଗୁଟେ ଗାଁ ଥି, ହେଁ, ନେତାମାନେ ଯାଇଥନ୍, ବେଲେ ଗୁଟେ ଦୁଃଖ୍ ଭୁତି କରି ଖାଉଥିବାର ଗୁଟେ ଗରିବ୍ ପରିବାର ଝୁପଡ଼ି ଘରଟେ ଥିଲା, ହେଁ, ସେ ବିଚରା କୁଟୁମ୍ ସାରା ତାକର୍ ଛୁଆଟେ ଆର୍ ଦୁହି ବରକନ୍ୟା ପଖାଲ୍ ଖାଉଥିଲେ। ଇଟା ଦେଖି ପକାଲା ସେ ନେତା, ପ୍ରଚାର୍ କରିଗଲେ। ଏ, ଏକଲା ଏକଲା ଆମେ ବି ଖାଏମୁ। ଆପଣ କାଣା ଖାଏବେ ଆଜ୍ଞା? ବାସି ଟିକେ ଉଇଲ୍ ଟିକେ ଇଟା ଆମେ ଚାବୁଛୁଁ, ଆଉ ଆମେ କାଣା ଖାଏମୁ? ଇଥି ତ ମଜା ଅଛି ନା, ତୁମର୍ ସାଙ୍ଗେ ମୁଇଁ ଖାଏମି ବେଲା। ନାଇଁ ମାନଲା। ବୋଇଲେ ବାସନ୍ ବି ତ ନାଇଁନ ଆଜ୍ଞା, ଆଉ ଆମେ କାଏଁଥି ଆପଣ ଖାଏବେ? ଏଦେ ଯେ, ଏଦେ ଯେ, ବୋଇଲେ ସେନୁ ଗୁଟେ ଲଚୋ କଚୋ ଆଲୁମିନିୟମର ଖୁରିଟେ ପଡ଼ିଥିଲା, ଲଚୋ କଚୋ ଲେପି ଲୁପା ଯାଇଥିଲା। ଏଦେ ଖାଇବି ଯେ ଇନୁ ଇଥି ବୋଇଲା, ଇଥି ଦିଅ ବୋଇଲା। ତ ସେଥି ବାଧ୍ୟ ହେଇକରି ସେମାନେ ଦେଲେ, ବାଢ଼ି ଦେଲେ। ଠିକ୍ ନେତା ଖାଇ ବସ୍ମି ବୋଲୁଛେ, କୁକୁର୍ ଗୁଟେ ସେ ଘରେ ଶୁଇଥିଲା। ଆଉ କୁକୁର୍ ଯେନ୍ତା ନେତା ଖାଇ ବସ୍ଲା କି କୁକୁର୍ ଭୁକି ବସ୍ଲା, ଭାଉ, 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 ଜୋର୍ ସେ ଭୁକି ବସ୍ଲା। ନେତା, "ଇ ବା, କାଏଁ ଯେ ଏତେ ଭୁକୁଛି ହୋ? ଏ ବାବୁ, ତୁମର୍ କୁକୁର୍ କାଏଁ ଯେ ଏତେ ଭୁକୁଛି?" ହଜୁର୍, ଜଣେ ରୋଜ୍ ଗୁଟେ ଥି ଖାଉଥିବା, ସେଥି ଉଞ୍ଝା ଜଣେ ଖାଏଲେ ତାକେ ୱାଇନ୍ ଲାଗ୍ବା କାଏଁ ବୋଲିକରି। ନେତା ବାନ୍ତି ହୁକାଲ୍ କରିକରି ସେନୁ ଭାଗାଏ। ମହା ମୁସ୍କିଲ୍ ଆଏ ଆଜ୍ଞା। ଦେଖିକରି, ତର୍କି କରି, ଲୁଭେ ନାଇଁ ପଡ଼ବେ, ପ୍ରଲୋଭନ ଥି ନାଇଁ ପଡ଼ବେ, କାହାରି କଥା ଥି ନାଇଁ ପଡ଼ବେ। ପାଏନ୍ ଲୋକ୍ ଦେଖିକରି ଯାହାକେ ଭାବବେ ଯେ ଇ ହିଁ ଆମର୍ କାମ୍ କରବା, ବୁତା କରବା, ହେନ୍ତା ଲୋକକେ ବାଛିକରି ଆପଣ ନିଜର୍ ପ୍ରାର୍ଥୀ ବାଛୁନ୍। ଜୁହାର ଆଜ୍ଞା ମାନେ।